ଜୁହାର, ମୁଇଁ ଅଭି। ତମେ ମାନେ ଜାନିଥିବ ଯେନ୍ଟା କି ଆମର୍ ସମ୍ବଲପୁରୀ କୁଇନ୍ ଯେନ୍ଟା କି ରୁକସାନା ବାନୋ ସୋସିଆଲ ମିଡିଆ ଇନଷ୍ଟାଗ୍ରାମରେ ବହୁତ ଭାଇରାଲ ଥିଲେ, ତମେ ମାନେ ବି ଦେଖିଥିବ, ବହୁତ ଆଲବମ୍ ବି ନାଚିଛନ୍ ଯେନ୍ଟା କି କୁଇନ୍ କହେସନ୍। ସେ ଗୋଟେ ସୁଚିନ୍ତିତ ହତ୍ୟା ହୋଇଥିଲା। ଷଡ଼ଯନ୍ତ୍ର କରି ବିଷ ଦେଇ ତାଙ୍କୁ ହତ୍ୟା କରାଯାଇଥିବା ଅଭିଯୋଗ ଆଣିଛନ୍ତି ରୁକସାନାଙ୍କ ପରିବାର। ଯଦି ରୁକସାନା ବାନୋ ଯଦି ଭଲ୍ ହେଇଥିତେ ବୋଇଲେ ସେଟା କହିଥିତେ କି ନାଇଁ କହିଥିତେ, ସେଟା ଅଲଗ୍ କଥା ହେ। ଜଣେ ଯଦି ଦେହାନ୍ତ ହେଇଗଲା, ବାଧ୍ୟ ହେଇକରି ଜଣେ କହବାର୍ ପଡ୍ସି। ଦେଲି ମୁଇଁ। ଇ ମାନେ ମୋର୍ ଝିଅ ଯେ ମରିଯିବା, ମୁଇଁ ଇମାନଙ୍କର ନାକ୍ ମୁଇଁ କେତେ ଦିନ ମୁଇଁ ଲୁକେଇ କରବା? ଇହାଦେ ତ ତମେ ଦେଖଲ, ଯାହାର ମା ହେଲେ ବି ବାଧ୍ୟ ହେଇକରି ନି କହେ ବୋଲୁଥିଲେ ବି କହବା, କାଏଁଥିର୍ କି ମା, ପୁଅ, ଝିର ଭାବ୍ ଯେନ୍ ସ୍ନେହ ଥିସି, ଯାହାର ମା ହଉ ଜଣେ ମରିଗଲେ ବାଧ୍ୟ ହେଇକରି କହବା, ନି କହେ ବୋଲୁଥିଲେ ବି। ଆଉ ତମେ ମାନେ ଦେଖଲ କେନ୍ ହିସାବେ ତାକର ମାର ସିଚୁଏସନ୍, ବାଧ୍ୟତା ହେଇକରି କହବାକେ ପଡଲା। ଯେତେବେଲେ ମରବାର୍ କେ ସିଚୁଏସନ୍ ହଉଥିସି, ସେ ସମୟ ଆଗରୁ ନିଜେ ତାକର ମା କହିଲେ। ଯେତେବେଲେ ପବ୍ଲିକ ମାନେ ମୋର୍ ଭଗବାନ ହେ, ପବ୍ଲିକ ମତେ ବନେଇଛନ୍, ଆଜି ମତେ ରୁକୁସୁନାରୁ ଆରକେ ରକଷ୍ଟାର ବନାବାର ଲୋକ ବି ମୋର୍ ପବ୍ଲିକ ହେ। ଆଉ ପବ୍ଲିକ ମାନଙ୍କୁ ମୁଇଁ ଅନୁରୋଧ କରମି, ମୋର୍ ବାବଦରେ ଇ ସବୁ ଜିନିଷ ନି ଭାବନ୍, ମୁଇଁ ଆପଣ ମାନଙ୍କର ଖାଲି ଏଣ୍ଟରଟେନମେଣ୍ଟ କରବାର ଲାଗି ଜନମ ହେଇଛେ ଆଜ୍ଞା। ଆର୍ କୌଣସି ମାନେ ଇଏ ସବୁ ଜିନିଷରେ ମାନେ ମୋର୍ ହାତ ପାତ। ତମେ ମାନେ ତ ଦେଖଲ ଇହାଦେ ରୁକସାନା ଆଜ୍ଞା କାଣା କହିଲେ ଯେ ମୁଇଁ ଖାଲି ଜନମ ହେଇଛେ ଏଣ୍ଟରଟେନମେଣ୍ଟ କରବାର୍ ଲାଗି ଆଉ ଗୀତ୍ ଗାଇବାର୍ ଲାଗି, ଆଉ ମୁଇଁ ଇ ବାବଦରେ ନେଇକରି ଯାଣା କହୁଛନ୍ ସେଟା ମାଇଣ୍ଡ କି ନି ନବ ଆଉ ଏଇଟା ମିଥ୍ୟା ବୋଲି। ବାକି ଇ ଜିନିଷଟା ମାର୍କ କର ଯେନ୍ଟା କି ସେ ନିଜେ ଜଣେ ଆମର୍ ସମ୍ବଲପୁରୀ ରକଷ୍ଟାର ସବୁଆଡ଼େ ପରିଚିତ ଅଛନ୍ ବୋଇଲେ ଇ ବାବଦକେ ନେଇକରି ଜଣଙ୍କର ଯଦି ଡାଉଟ୍ ଥିବା ବୋଇଲେ ଡାଉଟ୍ ଲାଗି ପଚରାବାର କଥା କି ନି ପଚରାବାର କଥା? ଏଥିରେ ଯିଏ ବି ଭାଗ ନେସି ସେ ତାର୍ ନାଁରେ ବହୁତ ଜିନିଷ ଧୀରେ ଧୀରେ କରି ପ୍ରଚାର ହେସି, ଭୁଲ ହଉ ଭାଲ୍ ହଉ। ଇ ବାବଦରେ ଇନ ଯେନ୍ କୁହାଗଲା ବୋଇଲେ କାଁ ଜିନିଷଟା ଭୁଲ ହେଲା ଯେ ରୁକସାନା ଆଜ୍ଞା ଏ ବାବଦରେ ମତ ଦେଲେ? ରୁକସାନା ବାନୋର ବି ବହୁତ ଫ୍ୟାନ୍ ଫଲୋଅର ଥିଲେ, ଷ୍ଟାର ରୁକସାନାର ବି ବହୁତ ଫ୍ୟାନ୍ ଫଲୋଅର ଅଛନ୍। ବଲାଙ୍ଗୀର ଡିଷ୍ଟ୍ରିକ୍ଟ ନ ଦିଲବାଲି ଆଲବମ୍ ଯେତେବେଲେ ସୁଟିଂ ହେଇଥିଲା, ରୁକସାନା ବାନୋ ତାକର ମା ସାଙ୍ଗେ ଯାଇଥିଲେ। ବେଲେ ଜୁସ୍ ଦିଆ ହେଇଥିଲା ବୋଇଲେ ପିଇଲେ, ଆଲବମ୍ ସୁଟିଂ ହେଲା, ଘରକେ ଆଇଲେ ବୋଇଲେ ଧୀରେ କରି ଦିହେଁ ବିଗିଡ଼ି ବସଲା, ହସ୍ପିଟାଲ କେ ନେଲେ, ବରଗଡ଼ ନ ଦେଖାଲେ, ତାରପରେ କଟକ ନିକି ରେଫର ହେଲା, ସେନୁ ଡେଥ୍ ହେଇଗଲେ। ସେ ମାଉସୀ ବାର ବାର କହୁଛନ୍ତି ମୋର୍ ଝିଅକେ ମାନେ ଇ ଜୁସ୍ରେ ବିଷ ଦେଇଦେଲେ ବୋଲିକରି। ଜୁସ୍ରେ ବିଷ ଦେଇଦେଲେ ବେଲେ, ଆଉ ତା କହୁଛନ୍ତି ଯେ ଏଥିରେ ରୁକୁସୁନାର ତମେ ଏଇ କ୍ଲିପ୍ରେ ଦେଖଲ କି ରୁକୁସୁନା କହିଲେ କି, ମାଉସୀ କହିଲେ କି ରୁକୁସୁନା ବିଷ ଦେ ବୋଲିଛନ୍ ବା ବିଷ ଦେଇ ଦେଇଛନ୍ ବୋଲି। ବାକି ଜଣେକର ଡାଉଟ୍ କାହାକେ ବି ହେଇପାରେ, ବାକି କିଛି କାଣା କେବେ କାଣା ଘଟିଥିବା ବୋଲି ସେ ଜିନିଷଟା ରୁକସାନା ବାନୋର ମା ରୁକୁସୁନାକେ ଟାର୍ଗେଟ କରି କହିଛନ୍। ବାକି କାଣା କେବେ ଘଟିଥିବା କି କେନ୍ ବିହେଭ୍ କାଣା ଗୁଟେ କରିଥିବେ, ସେଥିର୍ ଲାଗି ସେ ଜିନିଷଟା କେ ଅନୁମାନ କରିକରି ଆମର୍ ରୁକସାନା ବାନୋର ମା କହିଛନ୍। ସାର୍, ମୁଇଁ ଯେନ୍ ମାନଙ୍କର ସୁଟିଂକେ ଯାଇଥିଲି, ସେମାନକେ ମୁଇଁ କେବେ ଚିହ୍ନବାର୍ ନି କି ସେମାନଙ୍କର ସାଙ୍ଗେ ମୋର୍ କିଛି ଲିଙ୍କ୍ ନି ନା, ଆର୍ ମୁଇଁ ନାଇଁ ବି ଜାନବାର୍ ଯେ କାହାର ସୁଟିଂକେ ଯାଇଥିଲେ ସେମାନେ ବୋଲିକରି। ଆଉ ସେମାନେ ଯେତେବେଲେ ପ୍ରେଜେଣ୍ଟ ଥିଲେ, ସେ ମାଉସୀ ଜାଣିଥିବେ। ଏଇ କ୍ଲିପ୍କେ ଦେଖିକରି ତମେ କାଣା ବୁଝିଲ? ରୁକସାନା କହିଲେ କି ରୁକସାନାର ମା ତ ଯାଇଥିଲେ ବେଲେ ପ୍ରଡ୍ୟୁସର କି ଡାଇରେକ୍ଟର ଜୁସ୍ ଦେଇଥିଲା, କିଏ ଦେଇଥିଲା, ଆଉ କି ବିଷ ଦେଇଥିଲା କି ନି, ସମକୁ ତ ଚିହ୍ନିଥିବେ, ବୋଇଲେ ଇ ଜିନିଷ୍ କେ ନେଇକରି ମତେ କାଣା କହୁଛନ୍ ବୋଲି। ଆଉ ଇନୁ ଗୁଟେ ମାଇଣ୍ଡ କରବା ଜିନିଷ୍ ଇଟା ଏ ଯେ ରୁକୁସୁନା ଆଜ୍ଞା ଯଦି ବିଷ ନି ଦେଇ କି ଭୁଲ ନି ନ, ଡରବାର କାଣା ଅଛି? ଇହାଦେ ତ ଆମର୍ ପୁଲିସ୍ ଇନକ୍ୱାରି କରବା, ସବୁ କଲ୍ ରେକର୍ଡ ଚେକ୍ କରବା, ଭୁଲ ନି ନ ବୋଇଲେ ମାଇଣ୍ଡ କରବା ନି ନ। ଆଉ ହେନ୍ତା ହିଁ ଭୁଲ କରିଥିଲେ ସବୁଦିନ ନି ଲୁକେ, ଯେବେ ହେଲେ ତ ପଦାକେ ଆଏସି। ଇତାର ପରେ ପରେ ବହୁତ ଜିନିଷ୍ ମସଲା ଏଥିନ୍ ଅଛି ତେଲ୍। ଇ ଏତେ ଥିନ୍ ନି ଅଟକି ମସଲା। ରିସର୍ଚ୍ଚ କରବାର୍ କେ ଗଲେ ଧୀରେ ଧୀରେ ଓ ଗମ୍ଭୀର ହେବାର୍ କେ ମନ୍ଥନ କଲା ବାଗି ବାହାରୁଛି। 97ରେ ହିଁ ମୋର ବାପାକୁ ଜମି ବାଡ଼ିରେ କାଟି ଦେଇଥିଲେ, ଆଗରୁ ମୃତ୍ୟୁ ସାବିତ କରିଦେଇଥିଲେ, ଯେତେବେଳେ ମୋର ବାପା ନିଜର ଅଧିକ ହିସାବେ କେନୁ ନେଇକରି କେନ୍କି ଗଲାନ କଥାଟା। ଘରର୍ ପରିବାର ନ ପହେଲା ଯେନ୍ଟା କି ତାକର୍ ବାପାକେ ଘରର୍ ଲୋକ୍ ହତ୍ୟା କରିଦେଇଛନ୍, ଯେନ୍ଟା କି ଦିଲ୍ଲୀ ତ କଥା ହେଇଥିଲା। ଆଉ ଜମିବାଡ଼ି କଥାକେ ନେଇ ବେଲେ ସମିଆ ହେବା, ସମିଆ କହେବା କିଏ ମାରିଛେ, କିଏ ବିଷ ଦେଇଛେ। ମାରିଛେ ଅର୍ଥ ଇଟା ଯେ କିଏ ବିଷ ଦେଇଛେ କେ। ଯଦି ଘରର୍ ଲୋକ୍ ଦେଇଛନ୍ ବଲେ କାହାକେ ଦିଏ ବୋଲିଛନ୍ କେ? ଯଦି ଦିଏନି ବୋଲି ସମିଆ କହେବା କିଏ ବିଷ ଦେଇଛେ, କିଏ ନି ଦେଇ। ଯଦି କେନ୍ ବି ବେମାର୍ ଥିଲା, ସେଟା ବି ଧରା ପଡ଼ବା। ରିସର୍ଚ୍ଚ ଜାରି ରହିଛେ ତେଲ୍, ଭୁଲ୍ ଥିଲେ ଭଲ୍ ବି ଥିସି। ଯଦି କିଏ ଭିତରେ ଯଦି କେନ୍ ଭୁଲଟା ଘଟିଛେ, ସବୁଦିନ ଲୁକି କରି ନି ରହେ, ଫୁଲ୍ ଫୁଟିଥିଲେ ସବୁଆଡ଼େ ବାସ୍ସି। ମିଡିଲ ମ୍ୟାନ୍ ଆଉ କିଏ ଫାଇଦା ଉଠେଇଛେ। ଆଇନ ଯଦି ଭଲ୍ ଅଛେ ବେଲେ ପ୍ରକୃତ ଦୋଷୀଟା ଦଣ୍ଡିତ ହେବା ଆଉ ରୁକସାନା ବାନୁର ନ୍ୟାୟ ମିଲବା। ଭଲ୍ ହଉ କି ଭୁଲ୍ ହଉ, ସେଟା ଜାନବାର ଜରୁରୀ ଏ। ଆଉ ଭିଡିଓଟା ତମେ ପଠାବ ସାଙ୍ଗସାଥିକେ, ନି ପଠାଅ, ତମର ଦାୟିତ୍ୱ ଏ। ମୋର୍ କହେବାର୍ ଥିଲା, ମୁଇଁ ଯାହା ଜାନଲି, ରିସର୍ଚ୍ଚ କଲି, ବତେଇଦେଲି। ଫେର୍ ମିଲମା ନୂଆ ଭିଡିଓକେ ନେଇକରି। ଜୟ ସମ୍ବଲପୁରୀ, ଜୟ କୋଶଲ, ଜୁହାର।